ତରକାରୀ କରୁଛୁଁ। ଚିଙ୍ଗୁଡ଼ି ଏବେ? ଚିଙ୍ଗୁଡ଼ି ଆଉ କଙ୍କଡ଼ା ବୋଧେ ମିଶେଇକି ଆନିଛନ୍ କର୍ବା ପାଲେ ଲାଗୁଛେ। ଚିଙ୍ଗୁଡ଼ି ଲେଖେ ତ ନି ଦିଶବାର୍। ମତେ ତ ସେ ଅଣ୍ଡା ଲେଖେ ଦିଶୁଛେ। ଆଳୁ ଛାଣିକି ରଖିଛୁଁ, ଚିଙ୍ଗୁଡ଼ି ଛାଣିକି ରଖିଛୁଁ। ନି ଗୋ ମା। ଅଦା, ରସୁଣ ଆଉ ପିଆଜ ପେଷ୍ଟ ଦିଆହେଇଛି। ମିର୍ଚା। ମିର୍ଚା ବି ଦିଆହେଇଛି। କମେଣ୍ଟ ଦେଇଦେ। ଇଟା ଆମର୍ ମାମୁଁ ଘର୍ ଆଏ। ଆମେ ମାମୁଁ ଘରକେ ଆସିଛୁଁ। କାଲି ମଟନ୍ ହେଇଥିଲା, ଆଜି ମାମୁଁ କାଲି ମଟନ୍ ହେଇଥିଲା। ଭିଡ଼ିଓ ତ ତାର ସେୟାର କରି ହେଲାନି। ମାନେ କାଲି ବହୁତ ଜଙ୍କସନ୍ ଥିଲୁ, ସବେ ଆଇଥିଲେ, ମାଉସୀ କିରା, ହେଥିଲାଗି ନି ହେଲା। ଲେକିନ୍ ଆଜି ଆମେ ଆଜି ଆଉ କାଲି ରହେମୁ ଆଉ ଭାଗମୁ ଫେର୍, ହେଥିଲାଗି ଆଜି ଭିଡ଼ିଓ କରି ହଉଛେ। ଆଜି ଚିଙ୍ଗୁଡ଼ି କରିଛୁଁ। ଚିଙ୍ଗୁଡ଼ି କରିଛୁଁ। ମୋର୍ ଆଇ ଆଇଁଷ ନି ଖାନ୍ କହିଛେ, ଆମେ ରନ୍ଧା ଘରେ ଆଇଁଷ ନି ଖାନ୍, ବାହାରେ ରାନ୍ଧୁଛୁଁ। ମୋର୍ ଆଇ ଆଇଁଷ ନି ଖାନ୍, ହେଥିଲାଗି ଆମେ ରନ୍ଧା ଘରେ ଆଇଁଷ କରୁନି, ବାହାରେ କରସୁଁ ଏଇ ଚୁଲ୍ହିଟେ। ଆଗେ ହେ ଆଡ଼େ ହଉଥିଲା, ଏଥର ଇନେ ହଉଛେ, ସେ ଘରଟା ଭଙ୍ଗେଇ ଦେଲେ।